ହ୍ୟାଲୋ, ହାଏ, ନମସ୍ତେ, କେନ୍ତା ଅଛ ସମସ୍ତେ? ଆଜକା ଦେଖୁନ୍, ଆମର୍ ଛେଲ୍ ଚରେଇଛୁଁ, ଯେନ୍ଟା କି ବର୍ଷା ପାଗରେ। ବର୍ଷା ହେଇଥିଲା ସକାଲୁ ଯେ ଆମେ ଛେଲ୍ ଠେଲ୍ ତେଲ୍, ହେଥିର୍ ଲାଗି ଆଜକା ଭୁକେ ସବୁ ଥିଲେ ଛେଲ୍, 4 ବଜେ ତକ୍ ଛେଲ୍ ଭୁକେ ଥିଲେ ତେଲ୍। ତାପରେ ଦେଖନୁ, ବହୁତ ଛେଲ୍ ଇଆଡ଼୍ ସିଆଡ଼୍ ନର୍ଦିଲେ, ଡାଲ୍ ପତର୍ ଲାଗି ଖୁଜି ବସଲେ। ହେଥିର୍ ଲାଗି ବାଧ୍ୟ ହେଇକରି ଆମ ଖଏସ୍ ଡାଲ୍ କାଟବାର୍ ପଡ଼ଲା। ଦେଖୁନ୍, ଆସି ଉପରକେ ଛାତରେ ଚଢ଼ନି, ଖଏସ୍ ଡାଲ୍ କାଟିଦେନି। ଏ ଖଏସ୍ ଡାଲ୍ କେନ୍ତା ପୁରା ଖାଉଛନ୍ ଭୁକେ, ବହୁତ ଭୁକେ ହେଇଯାଇଥିଲେ ନ। ହେଥିର୍ ଲାଗି ଇଟା ଗଛ୍ ଉପରୁ ଏକା ସୁଟିଂ କରୁଛେଁ। ଏନ୍ତା ଭିଡ଼ିଓକେ ଦେଖୁଥାଉନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, ଆମର୍ ମାଝି ଗୋଟ୍ ଫାର୍ମ କେ ସବସ୍କ୍ରାଇବ୍ କରୁନ୍। ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରୁନ୍ ଆଉ ଆମକୁ ମୋଟିଭେସନ୍ ଦଉନ୍। ଆର୍ କେନ୍ତା ଛେଲ୍ର, କେନ୍ ଛେଲ୍ ବାବଦରେ ଭିଡ଼ିଓ ଆନମା ଯେ ବି କମେଣ୍ଟ କରୁନ୍। ଆଉ ଏନ୍ତା ଦେଖୁନ୍, ପ୍ରାୟ ଖାସ୍ ଭୁକେ ହେଇଯାଇଛନ୍ ଛେଲ୍। ଆଉ ଦେଖ, ବଡ଼ ବୁକା ଆମର୍, ତାର ବଡ଼ ବୁକା ବି ନ। ଇହାଦେ 30 ପଡ଼ୁଛନ୍, ସେ ଆର ସାଇଡ଼୍ରେ ଚରୁଛନ୍, ସେଟା ଲଟା ଖାଉଛନ୍, ଲଟା ବି ଯୋଗେଇଛୁଁ। ଇଟା ଦେଖବେ, ଇ ଡୁଲି ଯେନ୍ ଡୁଲି ଅଛେ, ଇ ଡୁଲିରେ ଏଥର ସବୁ ପାରା ଘାସ କର୍ମା। ଏନ୍ତା ଆମର୍ ଚ୍ୟାନେଲ୍କେ ଦେଖୁଥୁନ୍, ପାରା ଘାସ ଛେଲ୍ କେନ୍ତା କରି ଖାଏସନ୍ ଯେ ବି ଦେଖାମା ପୁରା ଘରେ ରଖିକରି। ଇ ଡୁଲିରେ ଆମେ ପାରା ଘାସ ଯୋଗାବାର୍ କରୁଛୁଁ, ଯୋଗାମୁ ଇ ବର୍ଷ। ଆଉ କାଏଁ କାଏଁ ଘାସ ଯୋଗେଇ କରି ଛେଲ୍କେ ଦେମୁ ଯେ ବି ଜାନବେ। ଦେଖୁଥିବେ, ଆମର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁଥିବେ ଆଉ କମେଣ୍ଟ କରୁନ୍। ଭୁକେ ହେଇକରି ପୁରା ବିଦବିତା କରି ପକଉଛନ୍ ଇହାଦେ। ହଁ, ଡାଲ୍ ବି କାଟିଥିନି ଇଟା। ହେଲେ କାଁ କରମା, ବହୁତ ଭୁକେ ହେଇଯାଇଛନ୍, ତଥାପି ଡାଲ୍ ବି ନି ଖାଇବା। ଅଧା ଖାଉଛନ୍, ଅଧା ପଲଉଛନ୍। ଅଧା ପଲଉଛନ୍। ଦେଖିଆ, ପାରା ଘାସ ଚାରା କରିଛେଁ ଇ ପ୍ଲଟ୍ ଜଗାବାର୍ ଲାଗି। ଚାଲୁନ୍ ଦେଖବେ ପାରା ଘାସ ଟିକେ ଟିକେ କେନ୍ତା ହେଇଛେ। ଛେଲ୍ ଲାଗି ଏଇ ଦୁଇ ପ୍ଲଟ୍କେ ପାରା ଘାସ କର୍ମା। ଆମର୍ ଏଇ ଭିଡ଼ିଓ ଆସିଯିବା ବି, ପାରା ଘାସ କେନ୍ତା ଚାରା କରି, ଚାରା ତ ଏନ୍ତା ରଖିଛୁଁ। ଆସୁନ୍ ଦେଖବେ, ଇଟା ଦେଖୁନ୍ ଛେଲ୍ ଆମର୍। ଆର୍ ଦେଖ, ଏଟା ପାନି ଲାଗି ପାରା ବାରି ଦେଖ, ପାରା ଲଗା ହେଇଛେ। ଇଆଡ଼େ ବି ଦେଖୁନ୍ ଘାସ, ଏ ଦେଖ, ଏଟା ପାରା ଘାସ କେନ୍ତା ବଢୁଛେ ଦେଖ। ଏଟା ଖାଲି ଜଷ୍ଟ ଦେଖ ବୁଟା ହେଇଛେ। ଇ ଘାସ ପୁରା ଚାରିଆଡ଼େ ଲଗାମୁ ଆଉ ଛେଲ୍କେ ଖୁଆବାର୍ ଲାଗି ପ୍ରସ୍ତୁତ ଚାଲିଛେ। ପାରା ଘାସ, ସୁପର ନେପିୟର, ଏନ୍ତା ଘାସ ମାନେ, ଯେନ୍ ଘାସ ମାନେ ଦେଖ, ଘାସ ଲଗା ହେଇଛେ। ଏନ୍ତା ଘାସ ମାନେ ଲଗାମୁ ଆର୍ ଛେଲ୍କେ ଘରେ ରଖିକି ଏନ୍ତା ଚରାବାର୍ ବ୍ୟବସ୍ଥା ନି କରୁନା। ଦେଖ, ଛେଲ୍ କେନ୍ତା ନର୍ଦୁଛନ୍ ଭୁକେ। କାଣା ଆଉ ଦେଖୁନ୍, ଏନ୍ତା ଆମର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍। ଦେଖୁନ୍, ଏତ୍କି ଛେଲ୍ ଦେଖ, ସିଆଡ଼େ ଛେଲ୍ ଅଛନ୍, ଆର୍ ଛେଲ୍ ଚରୁଛନ୍, ସିଆଡ଼େ ବି ଛେଲ୍ ପଲେଇ ଗଲେନ ଅଧା। ଚାଲୁନ୍, ଇହାଦେ ଆମର୍ ଛେଲ୍ର ଘରର ଅବସ୍ଥା କେନ୍ତା ଅଛି, ଛେଲ୍ ଗୁହାରର ଦେଖମା। ଛେଲ୍ ଗୁହାରର ଅବସ୍ଥା, ଇ ଜାଗାରେ ବି ଆମେ ସେନ ଆମେ ତୁତ୍ ଗଛ୍ ଲଗେଇଥିନୁ, ତୁତ୍ ଗଛ୍ ବି ମରିଗଲା। ବର୍ଷା ନି ହେଲା, ବହୁତ ଖରା କଲା ଇ ବର୍ଷ, ସେଥିର୍ଲାଗି ଇ ଜାଗା ଦେଖିଥୁନ୍, ଇ ଜାଗା ପୁରା ଚେଞ୍ଜ ହେଇଯିବା। ଇ ଜାଗା ନ ଛେଲ୍ ଲାଗି ପାର୍କ ମାନେ ଇନ ଛେଲ୍ ବୁଲି ବୁଲି ଚରବେ, ଏ ବ୍ୟବସ୍ଥା କର୍ମା ଇ ଜାଗାକେ। ଆର୍ ଦେଖୁନ୍, ଆଗରେ ଗୁହାଲ ହେଇଛେ। ଘରର ଅସୁବିଧା ଲାଗି ଯେହେତୁ ଘର ବନାଇଛେ। ଦେଖ, ଖତ୍ ପଡ଼ିଛେ ବଲଦର, କାଏଁ ବଲଦର ଗୁହାଲ ଭାଙ୍ଗିଗଲା, ସେଥିର୍ଲାଗି ଇନ ରଖ୍ନୁ, ଇଟା ଶୁଖିଗଲାନ। ଆର୍ ଦେଖ, ଆମର୍ ଛେନେଡ଼ି କେନ୍ତା ପଡ଼ିଛେ ଦେଖ, ଛେନେଡ଼ି ଯେନ୍ ଆଡ଼େ ଦେଖବ ଛେନେଡ଼ି ଖାଲି। ଏତ୍କିଟା ସୁବିଧା ମ୍ୟାଟ୍ ବହୁତ, ସବୁଆଡ଼େ ଆମର୍ ଏରିଆ ସବୁ ଛେନେଡ଼ି ହେଇଗଲାନ। ଇ ଜାଗାରେ ପୁରା ଲଟା ନି ଆଗର୍ ଥାଇ, ଖତ୍ ଲାଗି ପୁରା ଲଟା ସବୁଆଡ଼େ ବନେଇ ଯାଉଛେ। ଏବେ ସେ ରଖବାରୁ ଇଟା ଫାଇଦା ଏନ, ଖତ୍ ଦେବା, ସାର୍ ଦେବାର୍ ନି ପଡ଼ବାର୍। ଆଉ ଆଡ଼ା ଦେଖ, ଆମର୍ ଛେଲ୍ ଗୁହାଲ୍ ତଲ୍ ଦେଖ ନା, ଶୁଖିଛେ ଦେଖ ପୁରା ଆରାମସେ। ଛେନେଡ଼ି ଏନ୍ତା କରବ, ଛେଲ୍ ଆରାମସେ ରହୁଛନ୍। ଉପରେ ଦେଖ, ଛେଲ୍ ରହେସନ୍ ଇ ଜାଗାରେ। ବେଡ୍ ପଡ଼ିଛେ, ଛେଲ୍ର ବେଡ୍ ପଡ଼ିଛେ। ଏନ୍ତା କରି ଆମର୍ ଛେଲ୍ ଗୁହାଲ୍ ଦେଶୀରେ ପୁରା ବହୁତ କମ୍ ଖର୍ଚ୍ଚାରେ ବି ହେଇପାରିଛେ। କିଛି ନି, ଖାଲି ବଉଁଶର ବାଡ଼ିରେ ଛେଲ୍ ରହୁଛନ୍। ଇଟା ଦେଖ, ଛେଲ୍ ନେଡ଼ି କେନ୍ତା ପଡ଼ିଛେ। ଟ୍ରିପେ ଉପରେ ହେଇଯିବା, ଟ୍ରିପେ ଦୁଇ ଟ୍ରିପ୍ ହେବା ନା, ହେଟା ବାହାରିନିଆ ଦୁଇ ଟ୍ରିପ୍ ଅଛେ। କାହାକେ ଦରକାର ବୋଲେ ବି କମେଣ୍ଟ କରୁନ୍, ଯୋଗାଯୋଗ କରୁନ୍। ଆମର୍ ପାଖର୍ ଆଖର୍ କିଏ ଅଛନ୍ ବୋଲେ ବି ବହୁତ କମ୍ ଦାମରେ ଦେଇଦେମା। ଖାଲି ଆପଣଙ୍କର୍ ଲାଗି, ଆମର୍ ଭିଉଅର୍ସ ମାନଙ୍କର୍ ଲାଗି ବହୁତ କମ୍ ରେଟ୍ରେ ଦେମା। ଦେଖୁନ୍, ଇଟା ଆମେ ଖତ୍ ଇଟା ଖାଉନ୍। ଖାର୍‌କେ ଆମେ ଝିଟ୍ସୁଁ, ଯେନ୍ଟାକି ଇଆଡ଼େ ଯେନ୍ ପଡ଼ ଚାରି ପାଞ୍ଚ ରଖ୍ସୁଁ ଯେ। ଏନ୍ତା ଦେଖୁଥାଉନ୍ ଆମର୍ ଭିଡ଼ିଓକେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍, ଆଉ କେନ୍ତା କେନ୍ତା ଭିଡ଼ିଓ ଆନମା ଯେ। ଜୟ ମା ସମଲେଇ, ଜୟ କୋଶଲ, ଜୟ ହିନ୍ଦ।